ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଶୁଭଶ୍ରୀ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ବାଇ ଶୁଭଶ୍ରୀରେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ? ଯଦି ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଆଉ ମୋର୍ ପୁରୁଣା ଭିଡ଼ିଓ ମାନଙ୍କୁ ବି ଦେଖିବେ, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ପ୍ଲିଜ୍ ସେୟାର କରବେ। ତ ଯିମା କିଚେନ୍‌କେ ଆଉ କାଣା ବନଉଛେ ଦେଖମା। ଚାଲୁନ୍, ଆଜି ବନାମା ପୁରା ନୂଆ ଆଉ ୟୁନିକ୍ ଗୁଟେ ମିଠାର ରେସିପି। ତାର୍ ଲାଗି ମୁଇଁ 7-8 ଘଣ୍ଟା ଆଗରୁ ଲାଲ୍ ଚନାକେ ବତୁରେଇ ଦେଇଛେଁ। ଆଉ ଏଇଟା ପୁରା ବତୁରି ଯାଇଛେ ବଢ଼ିଆ କରି। ତାପରେ ଇହାଦେ ଆମେ ଗୁଟେ ଗ୍ରାଇଣ୍ଡର ଜାର୍‌ରେ ତାକେ ଗ୍ରାଇଣ୍ଡ କର୍ମା। ଧ୍ୟାନ ରଖିବେ, ଏଥି ଯେତେବେଲେ ଆମେ ଗ୍ରାଇଣ୍ଡ କର୍ମା, ବିଲକୁଲ ବି ପାନି ନାଇଁ ଦେବେ। ପାନି ଦେଲେ ଏଇଟା ଭଲ୍ ନାଇଁ ହୁଏ। ଆଉ ପୁରା ଚିକନ୍ ବି ନାଇଁ କରବେ, ଟିକେ ତନେ ଦରଗଡ଼ିଆ ଥିବା, ଏଇଟା ଚିକନ୍ ବି ନାଇଁ ହୁଏ। ଯଦି ଆପଣଙ୍କୁ ଲାଗ୍ବା କି ବି ଚିକନ୍ ନାଇଁ ହେବା ବେଲେ 1 ଚାମଚ ୟା ଅଧା ଚାମଚ ପାନି ଦେବେ, ଇତାନୁ ଅଧିକା ପାନି ଆଉ ନାଇଁ ଦେବେ। ପାନି ଦେଲେ ସେ ଆମର୍ ଏଇଟା ଆଉ ବିଲକୁଲ ବି ତମେ ଏଇଟା ବର୍ଫି ବନେଇ ଆଉ ଠିକ୍ ସେ ନାଇଁ ହୁଏ। ଦେଖୁନ୍, ଏଇଟା ଏନ୍ତା ତାନେ ଦରଗଡ଼ିଆ ଟାଇପ୍‌ର ବାଟିଦେଲି। ତାପରେ ଗୁଟେ ଜାଗା ପ୍ୟାନ୍ ନେଇଛେଁ, ଆଉ 1 ଚାମଚ, ଖାଲି 1 ଚାମଚ ଘି ଦେଇଛେଁ, ବେଶୀ ଘି ବି ଏଥି ନାଇଁ ଲାଗେ। ଘି ମେଲ୍ଟ ହେଇଗଲା ପରେ ଯେନ୍ ଆମେ ଚନାକେ ବାଟିଥିଲା, ସେଟାକେ ଇନ ଦେଇଦେମା। ଆଉ ଧ୍ୟାନ ରଖିବେ, ଚନା ଯେତେବେଲେ ଦେବେ ପୁରା ଭଲସେ ଘାଣ୍ଟିବେ, ନାହେଲେ ତଲି ଲାଗିଯିବା ସବୁ। ଆଉ ମିଠାର ଟେଷ୍ଟ ଆଉ ନାଇଁ ଆସେ, ପୁଡ଼ା ପୁଡ଼ା ଲାଗିଯିବା ହେଲେ। ଆଉ ଏଟାକେ ପୁରା ଘାଣ୍ଟିବେ, ବିଲକୁଲ ବି ନାଇଁ ଛାଡ଼ବେ। ଆଉ ଏଟାକେ ଆମକୁ ପୁରା ତାମାନେ ବହୁତ, ଏଟା ସବୁବେଳେ ଘାଣ୍ଟବାଟା ବହୁତ ଇମ୍ପୋର୍ଟାଣ୍ଟ ନା, ବହୁତ ଟାଇମ୍, କମ୍ ସେ କମ୍ 10, 15, 20 ମିନିଟ୍ ଲାଗିଯିବା ଘାଣ୍ଟବାକେ। ପୁରା ସବୁଆଡ଼ୁ ପୁରା ତାନେ ଭିତର ଭିତର କରିକି ତାକେ ଘାଣ୍ଟିବେ। ଆଉ ଉପରୁ ଉପରୁ ଘାଣ୍ଟିଲେ ବି ନାଇଁ ହୁଏ, ଉପରଟା ପୁରା ଭାଜି ହେଇଯିବା ଆଉ ଭିତରଟା କଞ୍ଚା ରହିଯିବା। ତ ପୁରା ଏନ୍ତା ଭିତର ତାନେ ସବୁଆଡ଼େ ଏନ୍ତା ସିଝବା, ସେନ୍ତା ଘାଣ୍ଟିବେ। ଯଦି ନନଷ୍ଟିକ୍‌ର ୟୁଜ୍ କରୁଛନ୍ ତ ବେଶୀ ଭଲ୍ ହେବା ସାଧା ପ୍ୟାନ୍ ଅପେକ୍ଷା। ଦେଖୁନ୍, ମୁଇଁ କେନ୍ ପ୍ରକାର ଥି ଘାଣ୍ଟୁଛେ, ସେ ଟାଇପ୍‌ରେ ଆପଣମାନେ ବି ଇଟାକେ ଏନ୍ତା ଘାଣ୍ଟିବେ। ପୁରା ଶୁଖା ହେଇଯିବା ଇଟା। ଆଉ ଏଥି ଘିର ବି ବହୁତ କମ୍ ୟୁଜ୍ ହଉଛେ। ପହଲା 1 ଚାମଚ ଖାଲି ଘି ଦେଇଛେଁ। ଦେଖୁନ୍, ଏନ୍ତା କରିକିରି ପୁରା ଯେନ୍ତା ଆମେ ସେ ଅଟାରେ ହଲୁଆ ବନାସୁଁ, ପୁରା ଦେଖୁନ୍ କେନ୍ତା ଶୁଖିଗଲାନ। ସେଟା ଏତ୍କିରି ହେଲା ତକ୍ ପୁରା ଘାଣ୍ଟିବେ। ଆଉ ଇହାଦେ ଆଉ 1 ଚାମଚ ଖାଲି ଇନ ମୁଇଁ ଘି ଦେଲି। ଘିର ବେଶୀ ୟୁଜ୍ ନାଇଁନ। ଦେଖୁନ୍, ପୁରା ଶୁଖା ହେଇ ଝଡ଼ି ଝଡ଼ି ବସଲାନ। ଏତେ ଇହାଦେ ଆଉ ଟିକେ ଘାଣ୍ଟମା, ଏନ୍ତା ପୁରା ଲାଲ୍ ହେଲା ତକ୍ ଇଟାକେ ଭାଜମା। ଯେନ୍ତା ଆମେ ମୋହନ ଭୋଗ ବନାବାର୍ ଲାଗି ଅଟା ଯେନ୍ତା ଭାଜସୁଁ କି ବେସନ ଲଡୁ କରବାର୍ ଲାଗି ଯେନ୍ତା ଆମେ ବେସନକେ ପୁରା ଲାଲ୍ ହେଲା ତକ୍ ଭାଜସୁଁ, ଇଟାକେ ବି ଆମେ ହେନ୍ତା ଲାଲ୍ ହେଲା ତକ୍ ଭାଜମା। ଦେଖୁନ୍, ପୁରା ଗୁଟେ ଗୁଟେ ଦାନା ଦାନା ହେଇଗଲାନ ସବୁ, ପୁରା ଝଡ଼ି ପଡ଼ଲାନ। ଇଟାକେ ଏତ୍କି ତକ୍ ଭାଜମା। ତାପରେ ମୁଇଁ ଇନ 1 କପ୍ ଚିନି ଦେଇଛେଁ, ଆପଣଙ୍କର କ୍ୱାଣ୍ଟିଟି ଦେଖିକି ଚିନିର କମ୍ ବେଶୀ ବି କରବେ। ଚିନିର ଶିରା ଦେଲେ ବି ଚଲବା, ତ ଚିନିର କାମ୍ ପଟି ଅଛେ ବେଲେ ଶିରା କାଁ କରିଦେମା, ଚିନି ହିଁ ୟୁଜ୍ କର୍ମା। ଚିନି ଦେଲା ପରେ ଟିକେ ଭଲସେ ତାହାକେ ସବୁଆଡ଼ୁ ମିଶେଇ ଦେମା ଏନ୍ତା। କଲର୍‌ଟା ବି ବଢ଼ିଆ ଆସିଛେ, ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଯାଇଛେ। ତାପରେ ଇନ ମୁଇଁ 1 କପ୍, ବଟେ କପ୍‌ରେ ଗୁରସ୍ ଦେଇଛେଁ। ଇଟା ସାଧା ଗୁରସ୍, ଯଦି ଆପଣମାନେ ଫୁଲ୍ ମିଲ୍କ କ୍ରିମ୍ ୟୁଜ୍ କରୁଛନ୍ ବି ତ ବହୁତ ଭଲ୍ ଏ। ମୋରଟା ଟୋନ୍ ମିଲ୍କ ଏ। ଆଉ ଯଦି ଖୁଆର ୟୁଜ୍ କରୁଛନ୍ ତ ଆଉ ଗୁରସ୍‌ର ଦରକାର ବି ନାଇଁନ। ଦେଖୁନ୍, ତାରେ ଗୁରସ୍‌କେ ଟିକେ ଫୁଟବାକେ ଦେମା। ତାପରେ ଯେହେତୁ ମୋରଟା ଟୋନ୍ ମିଲ୍କ ଏ, ତ ମୁଇଁ ଇନ ମିଲ୍କମେଡ୍ 2 ଚାମଚ ପକଉଛେଁ। ମିଲ୍କମେଡ୍ ଦେଲେ ଟିକେ ତାର ବାସ୍ନା ବି ଭଲ୍ ଲାଗ୍ସି ମିଠାର, କ୍ରିମି କ୍ରିମି ଲାଗ୍ବା ଟିକେ। 2 ଚାମଚ ମିଲ୍କମେଡ୍ ଦେଲି, କଣ୍ଡେନ୍ସ ମିଲ୍କ। ତାପରେ ଗୁଟେ ଛୋଟେ କପ୍‌ରେ ମିଲ୍କ ପାଉଡର ଦେଲି। ଯଦି ଆପଣମାନେ ଖୁଆ ୟୁଜ୍ କରୁଛନ୍ ତ ଇନ ଆପଣଙ୍କୁ ମିଲ୍କ ପାଉଡର କି କଣ୍ଡେନ୍ସ ମିଲ୍କ କିଛି ଦରକାର ବି ନାଇଁନ, ଖାଲି ଖୁଆରେ ବି ବହୁତ ବଢ଼ିଆ ହେବା। ଆଉ ଟିକେ ଫୁଡ୍ କଲର୍ ଦେଲି। ଆଉ ଯଦି ଆପଣଙ୍କର ପାଖେ କେଶର ଥିବା ବେଲେ କେଶର ଧାଗା, କେଶର ବି ପକେଇ ପାରବେ। ମୁଇଁ ଫୁଡ୍ କଲର୍ ୟୁଜ୍ କରିଛେଁ। ତାପରେ ଇଟାକେ ଇହାଦେ ପୁରା ବଢ଼ିଆ କରି ତାମାନେ ସିଝବାକେ ଦେମା। ଆଉ ଘାଣ୍ଟୁଥିବେ, ନହେଲେ ଗୁରସଟା ତଲେ ଲାଗିଯିବା, ହେଲେ ବି ପୁଡ଼ିଯିବା। ଯେନ୍ତା ପୁରା ଆମେ ହଲୁଆ କରସୁଁ, ସେ ଟାଇପ୍ର ଇତାକେ ସବୁବେଲେ ଘାଣ୍ଟବାକେ ପଡ଼ବା। ଦେଖୁନ୍, କେତେ ଗାଢ଼ା ହେଇଗଲାନ, ଫୁଟୁଛେ ପୁରା। ତାପରେ ମୁଇଁ ଇନ ଟିକେ ଡ୍ରାଏ ଫ୍ରୁଟ୍ସ ପକେଇଦେଲି। ଆପଣଙ୍କର ପାଖେ ଯେନ୍ ବି ଡ୍ରାଏ ଫ୍ରୁଟ୍ସ ଥିବା, ଆପଣ ଦେଇପାରବେ। ଜାଣା ଦେଲେ ବି ଚଲବା, ଆଉ ନାଇଁ ଦେଲେ ବି ଚଲବା। ଇତାକେ ପୁରା କଢ଼ି ଛାଡ଼ଲା ତକ୍ ଆମକୁ ଘାଣ୍ଟବାକେ ପଡ଼ବା, ପୁରା ପାଏନ୍ରୁ ସବୁ ସଫା ହେଇଗଲା ତକ୍। ଇଟାକେ ବି ଘାଣ୍ଟବାର୍ ଲାଗି କମ୍ ସେ କମ୍ 10-15 ମିନିଟ୍ ଲାଗିଯିବା। ଟିକେ ଟାଇମ୍ ଲାଗ୍ସି, ଲେକିନ୍ ବହୁତ ଟେଷ୍ଟି ଆଉ ବହୁତ ହେଲ୍ଦି ବି ଏ ଇଟା। ଇ ଚନାରେ ତ ହେନ୍ତେ ବି ବହୁତ ଭିଟାମିନ୍ ଥିସି। ଏନ୍ତା ଥରେ ଜରୁର ଟ୍ରାଏ କରବେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ସି ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଦେଖୁନ୍, ଇଟା ପୁରା କଢ଼େଇ ଛାଡ଼ିଗଲାନ। ଇଟାକେ ଆପଣମାନେ ଏନ୍ତା ହଲୱା କରିକିରି ବି ଖାଇପାରବେ, ଏନ୍ତା କରି ଖାଇଲେ ବି ବହୁତ ଟେଷ୍ଟ ଲାଗ୍ବା ଇଟା। ଆଉ ଥରେ ଏନ୍ତା କରି ବନାବେ ତ ଆପଣଙ୍କୁ ମାର୍କେଟରୁ ଆଉ ଘିନବାର୍ ଲାଗି ବିଲକୁଲ ବି ଇଚ୍ଛା ନାଇଁ ଲାଗେ କେନ୍ସି ବି ମିଠା। ଇଟା ସିଓର ବନାବାକେ ଇଚ୍ଛା ଲାଗ୍ବା। ଦେଖୁନ୍, ପୁରା ମୋର୍ କଢ଼େଇଟା ଛାଡ଼ିଗଲାନ। ଇଟା ପୁରା ହଲୱା ଲାଗି ବି ପୁରା ରେଡ଼ି ହେଲାନ। ଇଟା ପୁରା ଡ୍ରାଏ ଫ୍ରୁଟ୍ସ ପକେଇକିରି ହଲୱା ବି ପସନ୍ଦ କଲେ ଖାଇପାରବେ। ଆଉ ଗୁଟେ ଥାଲି ନେଇଛେ, ଆଉ ଇନ ଟିକେ ବି ଘିକେ ମୁଇଁ ସବୁଆଡ଼େ ଲଗେଇ ଦେଇଛେ। ତାପରେ ଏଇ ଥାଲିଥି ଇଟାକେ ଆମେ ଇହାଦେ ପୁରା ଉଷାର କରି ଫେଲେଇକି ରଖିଦେମା। ଦେଖୁନ୍, ମୋର୍ ପ୍ୟାନ୍ଟା ବି ପୁରା ସଫା ହେଇଛେ। ଜରୁର ଥରେ ବନାବେ, ଇଟା ବହୁତ ଟେଷ୍ଟି ଥିଲା। ଇଟାକେ ଚାରିଆଡ଼ୁ ଏନ୍ତା ପୁରା ସମାନ କରିକିରି ଗୁଟେ ସାଇଜ୍ରେ ରଖିଦେମା। ଗରମ ଗରମ ଥିଲା ବେଲେ ହିଁ ଇଟା ଠିକ୍ କରି ହେବା। ଦେଖୁନ୍, ପୁରା ଗୋଲ କରିକିରି ଗୁଟେ ସାଇଜ୍ରେ ରଖିଦେଲି। ଆଉ ଇଟାକେ ବାହାରେ ରଖିଲେ ବି ଚଲବା, କି ଫ୍ରିଜ୍ନେ ବି 1 ଘଣ୍ଟା ରଖିଦେଲେ ବି ଚଲବା। ତାପରେ ଇ ଗରମ ଥିଲା ବେଲେ ଏକା ଇତାର ଉପରେ ଡ୍ରାଏ ଫ୍ରୁଟ୍ସ ପକେଇଦେବି। ଯେନ୍ ବି ଡ୍ରାଏ ଫ୍ରୁଟ୍ସ ପକାଲେ ହେବା, କାଜୁ, କିସମିସ୍, ଆଲମଣ୍ଡ, ପିସ୍ତା ବାଦାମ, ଯାଣା ପକାଲେ ବି ଚଲବା। ଆଉ ଇତାର ଉପରେ ମଗଜ ଦାନା ବି ଥିବା ବେଲେ ପକାବେ, ମୋର୍ ପାଖେ ନାଇଁ ଥାଇ ବୋଲି ମୁଇଁ ନାଇଁ ଦେଇନ। ଆଉ ଡ୍ରାଏ ଫ୍ରୁଟ୍ସ ଦେଲା ପରେ ଟିକେ ଟିକେ ଦବେଇ ଦେବେ। ଆଉ 1 ଘଣ୍ଟା ଲାଗି ଏତେକେ ଆମେ ଇହାଦେ ଏନ୍ତା ଏନ୍ତାକି ରଖିଦେମା ଖାଲି। ଦେଖୁନ୍, 1 ଘଣ୍ଟା ହେଇଗଲା, ତାକେ ମୁଇଁ ବାହାରେ ରଖିଦେଇଥିଲି, ଫ୍ରିଜ୍ ନ ରଖିଲେ ବି ଚଲବା। ଆଉ ଏତେ ଗୁଟେ ପିସ୍ ପିସ୍ କରି ସବୁକେ କାଟି ଦଉଛେଁ। ବହୁତ ହେଲ୍ଦି ଏ, ଏଇଟା ଜରୁର ଥରେ ବନାବେ, ଛୁଆମାନଙ୍କର ଲାଗି ବି ବହୁତ ଭଲ୍ ଏ। ସାଧା ଚନା ଦେଲେ ତ ସେମାନେ ଖାଇବାର୍ ଲାଗି ଇଚ୍ଛା ବି ନାଇଁ କରନ୍, ଏନ୍ତା ଥରେ ବନେଇଦେଲେ ବହୁତ ଭଲ୍ ଲାଗ୍ବା। ଦେଖୁନ୍, ମୁଇଁ ସବୁକେ କାଟିଦେଲି, କେତେ ବଢ଼ିଆ ବନିଛେ ଦେଖୁନ୍। ବହୁତ ସଫ୍ଟ, ବହୁତ ନରମ ପୁରା ହେଇଥିଲା ଆଉ ବହୁତ ଟେଷ୍ଟି ହେଇଥିଲା। ଏନ୍ତାକି ଥରେ ଜରୁର ବନାବେ, ବହୁତ ଟେଷ୍ଟି ଲାଗ୍ବା। ଆଉ ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଭେଟ୍ ପଡ଼ମା, ତବ ତକ୍ ଲାଗି ବାଏ।